ବର୍ତ୍ତମାନ ଲକ୍ଷ୍ମୀ ପୂଜା ଉପଲକ୍ଷେ 10 ତାରିଖରେ। ଆସନ୍ତା 12 ତାରିଖ ଆମର୍ ଜାମପାନି, ଝାରବନ୍ଧ ଜାମପାନି ଯେନ୍ଟା କହେସନ୍। ତ ଆପଣମାନକେ ଦର୍ଶକ ବନ୍ଧୁମାନକେ ସମସ୍ତଙ୍କୁ ଅନୁରୋଧ, ଆମର ଯେନ୍ ଦର୍ଶକ ବନ୍ଧୁମାନେ ଅଛନ୍, ଆମର କଳା ପ୍ରେମୀମାନେ ଅଛନ୍, ଆସନ୍, ଆସନ୍ତା ଆସବାର ମନ ଅଛେ ଆଜ୍ଞା ତାଙ୍କର? ନାଇଁ, କଥାରୁ ଜଣା ପଡୁଛେ, ଦେଖୁଛନ୍ କି ନାଇଁ? ଏବା ଟିକେ ପରେ ଦେଖିଦିଅ, ହଁ, ଦେଖିଲେ, ଦେଖି, ହଁ, ଦେଖି। ମୁଁ ଅବିନାଶ ଅନନ୍ତ, ଯାର ନାହିଁ ବିନାଶ, ସେ ଅବିନାଶ, ଯାର ନାହିଁ ଅନ୍ତ, ସେ ଅନନ୍ତ, ମାନେ ମୁଁ ଅବିନାଶ ଅନନ୍ତ। ଇଟା ଏନ୍ତା କେଁ? ଇଟା ନାଇଁ ଦେଖା ହୋ, ଆମକେ ନାଇଁ ଦେଖା ହୋ ବୋଲି ଦଉଛନ୍ ଯେ ଇଟା। ଆର୍ ଟିକେ ଢାବି ହୋ, ପୁରାପୁରି ଗୋଟେ ଢାବି ହୋ ନି। ଏ ମା, ଭଲ୍ ନାଇଁ ସେ ନେ କେଁ? ନାଟକର ସଖୀ ମାନେ ଇନେ କାଣା କରୁଛନ୍? ଇଟା ଆକ୍ଚୁଆଲି ଦର୍ଶକ ମାନେ ବସିଥିଲେ, ଇନେ ସଖୀ ମାନେ ଏବେ ବସିଛନ୍। ଇଟା ସମସ୍ତଙ୍କର ଅତି ପ୍ରିୟ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର। କଳାକେ ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁ ମାନକେ ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ କରୁଛେ ମୁଁ ଆପଣଙ୍କର ଚିନୁ ଭାଇ। ଆଉ ସାଙ୍ଗେ ଅଛନ୍ତି ଆମର, ମୁଁ ନାଇଁ ଦେଖାବାର। କାଣା ବୋଇଲେ ମୁଁ ଲୁକେବାର କାରଣ। ରିଣ୍ଟୁ ଭାଇ ଅଛନ୍। ଆଉ ରିଣ୍ଟୁ ଭାଇକେ ଆଜି ଭିଡିଓର ଫାର୍ଷ୍ଟ ନ ଦେଖିକିନା କାଣା ଭାବୁଛନ୍? ଆପଣ ମାନେ ଭାବୁଛନ୍ ରିଣ୍ଟୁ ଭାଇ କାଣା କହବ? ଆଜି ଆମର ଗାଁରେ ନାଟ ହେଲା। ପିପଲା ଗାଁ। ଆକ୍ଚୁଆଲି ପିପଲାର ନାଟ ରେ ଆସିଛୁ। ଆଉ ଇଆଡ଼େ ଷ୍ଟେଜ ବି ଅଛି, ପଛଆଡ଼େ ଦେଖୁଥିବେ ଷ୍ଟେଜ ଖୋଲାଖୋଲି ନାଇଁ ସରବାର ତ, ଏବେ ଜଷ୍ଟ ନାଟକ ସରଲା। ଆଉ ରିଣ୍ଟୁ ଭାଇ, କେନ୍ତା ଲାଗଲା ପିପଲାର ନାଟକ? ଖୁବ୍ ବଢ଼ିଆ ଲାଗଲା ଦାଦା। ଅବଶ୍ୟ ନାଇଁ ଦେଖିପାରି। ସବୁ ନାଇଁ ଦେଖିପାରି। ହଏ, ବାକି ବଢ଼ିଆ ଲାଗଲା। ଅଧା ରିଣ୍ଟୁ ଭାଇ ତ ଶୋଇ ଦେଇଥିଲେ। ଆମର ପଣ୍ଡା ଆଜ୍ଞାର ସିନ୍ କେନ୍ତା ଲାଗଲା? ପଣ୍ଡା ଆଜ୍ଞା ଲାଷ୍ଟ ନେ ଯେନ୍ଟା ଗୁଲଗୁଲା କରୁଛନ୍। ପଣ୍ଡା ଆଜ୍ଞାର ସବୁବେଲେ ଭଲ୍ ଲାଗ୍ସି ସିନ୍, ଯେତେ ବି ନାଟ ନେ କରିଛନ୍ ମୁଇଁ ଦେଖୁଛେଁ, ଆଗରୁ ବି ଦେଖୁଛେଁ। ହଁ। ସେନ ବି ଭଲ୍ ଲାଗୁଥିଲା, ଏବେ ବି ଭଲ୍ ଲାଗୁଥିଲା। ଆଉ ଏଟା କିବୋର୍ଡ ଟିକେ ଭଲ୍ ନାଇଁ ଲାଗୁଥାଇ। କିଏ ବୋଲୁଥିଲା? କିବୋର୍ଡ। ମୁଇଁ ଆକ୍ଚୁଆଲି ଶୋଇ ଦେଇଥିଲି। ତ ନାଇଁ, ହେ ନାଇଁ, ରାତି ବୋଲୁଛେଁ, ଏବେ ତ ତମେ ଶୋଇଥିଲ, ମୁଇଁ ଜାଣିଥିଲି ଯେ। ହେତ୍କି ମୁଇଁ ଛାଡ଼ଲା ବେଲେ ସେ ଆମର ନୂଆ ଭାଇ ଗୋଟେ ବଜାଲେ, ତାରପରେ ଭଲ୍ ଲାଗଲା। ଭଲ୍ ଲାଗୁଥିଲା। ହେଟା ଭଲ୍ ଲାଗୁଥିଲା। ମୁଇଁ ସେ ଷ୍ଟାର୍ଟିଂ ଆଡ଼େ ଟିକେ ଭଲ୍ ନାଇଁ ଲାଗୁଥି, ନାଇଁ କି? ତ ମୁଇଁ ଆକ୍ଚୁଆଲି ସତ୍ କଥା କହୁଛି, ସେ ଆମର ଭାଇ ଗୋଟେ ଆସିଥିଲେ, ସେ ଆଜି ବହୁତ ହେଲ୍ପ ବି କଲେ। ତ ମୁଇଁ ଗଲି ଆର୍ ଶୋଇଦେଲି, ଏବେ ଉଠଲି, ପ୍ରୋଗ୍ରାମ ସରଲା କି ଉଠଲି। ତାପରେ ବଢ଼ିଆ ଲାଗଲା, ଯାହା ବି ହଉ, ରିଣ୍ଟୁ ଭାଇ ଜ୍ୟାକେଟ ଗୋଟେ ବଢ଼ିଆ ଦିଶୁଛେ ଭାଇ। ଜ୍ୟାକେଟ ଗୋଟେ। ଏଟା ଗୋଟେ ଲୋକ ଦେଲା ଦା। ଓହୋ। ଗିଫ୍ଟ ନାଇଁ, ସେଇଟା ଚୋରି ଆନିଛନ୍। ତ ଚାଲନ୍ ଫ୍ରେଣ୍ଡସ୍, ଇନେ ଦେଖମା ଆମର ନାଟକର ସଖୀ ମାନେ ଇନେ କାଣା କରୁଛନ୍। ଏଇଟା ଆକ୍ଚୁଆଲି ଦର୍ଶକ ମାନେ ବସିଥିଲେ, ଇନେ ସଖୀ ମାନେ ଏବେ ବସିଛନ୍। ଏଇଟା ସମସ୍ତଙ୍କର ଅତି ପ୍ରିୟ, ଚିହ୍ନିଥିବେ, ଜଗା। କେନ୍ତା ଜଗା ଭାଇନା? ହ୍ୟାଲୋ। ହଁ, ବଢ଼ିଆ। କେନ୍ତା ଅଛ? ବଢ଼ିଆ ଅଛି। ବଢ଼ିଆ ଅଛ? ଭାଇ। ଆଜି ପିପଲା ନାଟ ନେ ଫାର୍ଷ୍ଟ କେଁ ଆଜି ତମର? ଫାର୍ଷ୍ଟ ଆଜି, ମୋର ଫାର୍ଷ୍ଟ ଆଜି। ହଁ, କେନ୍ତା ଲାଗଲା? ବହୁତ ଭଲ ଲାଗଲା। ଆଉ କାଣା କହବ? ଏବେ କାଣା ଚାଲିଛେ? ଆଗେ ତ ରେକର୍ଡ ଡ୍ୟାନ୍ସ ରେ ବହୁତ। ଏବେ ବି ରେକର୍ଡ ଡ୍ୟାନ୍ସ ଚାଲିଛେ। ଏଇଟା ସେ ଉପେନ୍ଦ୍ର ମୋର ବେଷ୍ଟ ଫ୍ରେଣ୍ଡ କି ନାଇଁ? ହଁ। ସେ କହିଲା କି ଆଇସି। ଯାହା ବି ହଉ, ଉପେନ୍ଦ୍ର ଲାଗି ଆଜି ଆସିଛ, ସେଥିର୍ଲାଗି ଆମକେ ବି ତମକେ ଦେଖବାର ସୁଯୋଗ ମିଳିଗଲା, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଇସ୍, ଇଟା ଦୁଲହନ ଗୋଟେ ଦେଖନ୍। ଓ, ଦୁଲହନ ବସିକରି ଇଟା କାଣା କରୁଛ ଇଟା? କିଛି ନାଇଁ କରବାର, ତମକେ ଆସବାର ଅପେକ୍ଷାରେ ବସିଛୁ। ମୋର ଅପେକ୍ଷାରେ? ହଏ। ମୁଇଁ ଦୁଲ୍ହା ରାଜା ହେଇକରି ଆସବି। ହଏ, ଦୁଲହନ ରାନୀ ଲାଗି। ଦୁଲହନ ରାନୀ ଲାଗି ନାଇଁ କେଁ? ସପନାରେ ତ ଆସୁଛ ବଲ। ସପନାରେ ଖାଲି? ହଏ। ଯା। କେନ୍ତା ଆସତ ବେଲେ ହେତା। ସପନା, ଓ ମାଇ ସପନା। ଇଆଡ଼େ ଗୋଟେ ଦେଖ, ଇଏ ଭାଗି ଯାଉଛନ୍ ନା। ଏ ମା, ଏତେ ଲାଜ। ହେଁ? ଦେଖ, ଇଟା ଆଇ। ଆଇ ହେ। ଆଇ। ତାର ସ୍ୱାମୀଟା ମରି ଯାଇଛେ, ବିଧବା ହେଇଛେ। ମକେ କାଇଁ ବିଧବା କଲ ଲୋ? ଏ ଭଗବାନ। ସତେ, ସତେ ନା କି ଇଟା? ଏ ଅବସ୍ଥା କରି ଦେଇଛନ୍ ଗୋ, ଇମାନେ ମକେ ଖୁବ୍ ଅବସ୍ଥା କରି ପକେଇଛନ୍। ସେ ଅଜା ମରିଗଲେ କି? ଅଜା ମରିଗଲେ? ଅଜା ନି ମଲା, ଅଜା ଅଛନ୍। ଆର୍ କେନ୍ତା? ପାଖେ ଅଛନ୍, ଷ୍ଟେଜ ପାଖେ। ଏ ମା, କେନ୍ଟା ନୁ? କେନ୍ କଲର ସାର୍ଟ ପିନ୍ଧଲାଟା? Blue colour. Blue colour? ହଁ, ହେ ପଲଉଛନ୍ ନା। ଓହୋ। ଇଆଡ଼େ ଆମର ହିରୋଇନ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କାଇଁ ଯାଉଛ? କେମିତି ଭଲ ଅଛ ତମେ? ଆମେ ଭଲ ଅଛୁ, ତମେ କେମିତି ଅଛ? ଚିନୁ ଦାଦା, ତମେ କେମିତି ଅଛ? ମୁଇଁ ବି ବହୁତ ବଢିଆ ଅଛେ। ଆଉ କେନ୍ତା ଆଜି ଜଗାକେ ଡାକିଥିଲ କେଁ? ହଏ। ଜଗା କହୁଥିଲେ ଯେ ଉପେନ୍ଦ୍ର ମୋର ବେଷ୍ଟ ଫ୍ରେଣ୍ଡ ବୋଲୁଥିଲେ, ସତ୍ ନା କେଁ? ଆମେ ଦି ଜଣ ବେଷ୍ଟ ଫ୍ରେଣ୍ଡ ନା। ସଖୀ କି ସହେଲି କି ଦାଦା ଭାଇ କି କାଁଟା? ଆଉ ଦାଦା ଭାଇ ବି ଆଉ ଲଭ୍ you ବି। ଯାହା ବି ହଉ, ଲେଡିଜ ଲେଡିଜ ଲଭ୍ ନି କେଁ? ହଏ। ଆଉ ଠିକ୍ ଅଛେ, ହେନ୍ତା ହେଲେ ଆଜି କେନ୍ତା ଲାଗଲା ନାଟକ? ବହୁତ ଭଲ ଲାଗଲା। ଦର୍ଶକ ବି ପୁରା ଫାର୍ଷ୍ଟ ରୁ ଲାଷ୍ଟ ପୁରା ଭରପୁର ହେଇକରିଥିଲେ। ହଏ, ହେଇଥିଲେ। ବାକି ତମକେ କେନ୍ତା ଲାଗଲା ଆଜି? ମକେ ବି ବଢିଆ ଲାଗଲା। ଫୁରସୁଣ୍ଡରେ ଆଜି ଯେହେତୁ ପ୍ରୋଗ୍ରାମ ହେଇଥିଲା, ତ ଫୁରସୁଣ୍ଡର ଦର୍ଶକ ମାନକେ କାଣା କହବା ଲାଗି ଚାହେଁବ, ଯେ ବି ଦେଖୁଛନ୍? ଅଡିଏନ୍ସ ତ ବେଶୀ ଭଲ୍ ଥିଲେ, ଆଉ ଫୁରସୁଣ୍ଡର ଦର୍ଶକ ମାନକେ ସମସ୍ତଙ୍କୁ ନମସ୍କାର। ମୋର ଯୌବନ ନାନେ, ତୁଇ ଦେଖ। କେତେ ଷ୍ଟାଇଲ ଦେଖନୁ, ଜଗା, ଏଟା ଜଗା ନାଇଁ ସେ, ଜଗା ନାଇଁ ଏଟା। ହଏ। ବାକି ବେଶୀ ଭଲ୍ ଲାଗଲା ଅଡିଏନ୍ସକେ ଆର୍ କମିଟି ବାଲିକେ। ବହୁତ ବହୁତ ଧନ୍ୟବାଦ ଉପେନ୍ଦ୍ର ଭାଇନା, ଯାହା ବି ହଉ ଆମର ସାଙ୍ଗେ ଏତ୍କି ସମୟ ଦେଲ। ଆଉ ଗେଟ ଫେଟ ଆଜି ଖୋଲବ କି ଏନ୍ତା ସାଙ୍ଗେ ଘର ଯିବ ନା ଆଜି? ଖୋଲମୁ, ଏବେ ଖୋଲମୁ, ଖୋଲମୁ। ଖୋଲବ ତ? ହଏ। ଓ, ଇଆଡ଼େ ପଳେଇ ଆସିଲେ ଆମର ଭିଲିଆନ କା ଭିଲିଆନ। ନମସ୍କାର ଆଜ୍ଞା, ନମସ୍କାର। କେନ୍ତା ଅଛନ୍ ଆଜ୍ଞା? ଭଲ୍ ଅଛେଁ ପ୍ରଭୁ। ଆଉ ଦର୍ଶକ ମାନକେ କାଣା କହେବେ ଆଜ୍ଞା? ଦ୍ୱିତୀୟ ଥର ଲାଗି ମୁଇଁ ଆସଲି, ମୋର ତ ସୌଭାଗ୍ୟ ହେ। ଆଜ୍ଞା। ଆଉ ଆଜି ଫୁରସୁନରେ ଯେହେତୁ ନାଟକ ଥିଲା, ଦର୍ଶକ ଭରପୁର ଥିଲେ। ଆଜ୍ଞା। କାଣା କହେବେ ଆଜ୍ଞା? ଆଜି ଫୁରସୁନରେ ବହୁତ ଦର୍ଶକ ଥିଲେ। ଆଉ ସକାଳ ପୁଆ ପ୍ରତି ବି ନାଟକେ ଉପଭୋଗ କରିଛନ୍। ବହୁତ ଖୁସି ଲାଗଲା ଆମେ ଫୁରସୁନକେ ଆସିକରି। ଆଉ ଆପଣକେ ବି ଆମେ ବହୁତ ଖୁସି ହେନୁ, ଦ୍ୱିତୀୟ ଥର ଆସିକରି ଆମକେ ସାହାଯ୍ୟ କରିଛନ୍। ବହୁତ ବହୁତ ଧନ୍ୟବାଦ ଆପଣକେ ବି। ଯେ ଆକ୍ଚୁଆଲି ଇଟା ତ ଜଷ୍ଟ ଭ୍ଲଗ ହେ, ତ ଇନେ ପଣ୍ଡା ଆଜ୍ଞାଙ୍କର ନିହାତି ଆଜି ଗୁଟେ ଡାୟଲଗ ଶୁଣବ ବୋଇଲେ, ସୁରସଙ୍ଗମ ଏଣ୍ଟରଟେନମେଣ୍ଟରେ ନାଇଁ ଆସବାର୍ ତା। ଗୁଟେ ଷ୍ଟ୍ରଙ୍ଗ ଡାୟଲଗ ରଞ୍ଜନ ପଣ୍ଡା ଆଜ୍ଞାଙ୍କର। ଷ୍ଟ୍ରଙ୍ଗ ଡାୟଲଗ ବୋଇଲେ ଆପଣ ତ ଜାଣିଛନ୍ ନା, ସେ ମାନିଆ ଡାୟଲଗ ଯେନ୍ଟା। ହଁ। ଇ ନାଟକର। ଇ ନାଟକ। ଆଚ୍ଛା, ହଁ। ତ ଶୁଣମା। ମୁଁ ଅବିନାଶ ଅନନ୍ତ, ଯାର ନାହିଁ ବିନାଶ, ସେ ଅବିନାଶ। ଯାର ନାହିଁ ଅନ୍ତ, ସେ ଅନନ୍ତ। ମାନେ ମୁଁ ଅବିନାଶ ଅନନ୍ତ। ବହୁତ ବଢିଆ। ଆଉ ଇଟା ସଂଳାପ ଆପଣ ନିଜେ ଲେଖିଛନ୍ କି? ହଁ, ମାନିଆ ଡାୟଲଗ ନିଜେ। ଆଉ କାଣା କରୁଛ? ଇଆଡ଼େ ଆମରଟା ଦେଖିକରି ଦେଖ, ରିଣ୍ଟୁ ଭାଇ ବି ବନେଇଦେଲେ ନା। ଯେ ଆଜି ଆମର ହିରୋଇନକେ କାଣା, ରିଣ୍ଟୁ ଭାଇ ଆସ, ଇଆଡ଼େ ଆସନୁ। ରିଣ୍ଟୁ ଭାଇ ବି ଭ୍ଲଗ ବନଉଛନ୍। ଆଉ ନାଇଁ ବନାବାର କେ? ଆରମ୍ଭ କର୍ମା। ଯେ ଆମର ରିଣ୍ଟୁ ଭାଇ ବି ଆମକେ ସକାଳ ପୁଆ ବୋଧେ ଟାଇମ୍ ଦେଇଛନ୍। ବହୁତ ଖୁସି ଲାଗଲା। ଯେ ଅଧା ଭାଗେ କାଏଁ ଯାଇଥିଲେ ଟିକେ ପଚାରନ୍। ଝାଡ଼ା ଯାଇଥିଲେ। ଝାଡ଼ା ଯାଇଥିଲେ। ନା। ଓହୋ। ରିଣ୍ଟୁ ଭାଇ ଆଉ ଆମର ତୋଫାନ ମାମୁ ବି ଆଜି ଆସିଛନ୍, ଆମର ଶୈତାନ ସାଧକ ପ୍ରବଞ୍ଚକ। କେଁ ବୋଲି କରି ଭାବି କରି ଆସିଲେ ଯେ ପଚରା ନାଇଁ, ସେ ପଣ୍ଡା ଆଜ୍ଞାକେ ଦେଖିବି ବୋଲି କରି। ଘରୁ ସେ ପଣ୍ଡା ଆଜ୍ଞାକେ ଦେଖିବି, ଆଜି ପିପଲା ନାଟକ ଛଣା ଦେଖିବି ବୋଲିକିନା ସେ ପଳେଇ ଆସିଛନ୍। ତ ମାମା, କେନ୍ତା ଲାଗଲା ପିପଲା ନାଟକ? ଭଲ୍ ଲାଗଲା ତ? ସତେ ଦେଖଲ କି ଶୋଇଦେଲ? ନାଇଁ, ଦେଖିଲି। ପଣ୍ଡା ଆଜ୍ଞାକେ ଦେଖିବି ବୋଲି କରି ଯେନ୍ଟା ଆସିଥିଲ କେନ୍ତା? ହଁ, ଦେଖିଲି ଯେ ଲାଷ୍ଟ ସିନ୍ ଟିକେ ନାଇଁ ଦେଖି ପାରି, ତାଙ୍କର ମରବା ସିନ୍ ଟିକେ। ଠିକ୍ ଅଛେ। ଡାୟଲଗ ଶୁଣୁଥିଲି ଖାଲି। ଓହୋ। ତାଙ୍କ ଫ୍ରେଣ୍ଡସ୍, ଇନେ ଦେଖୁନ୍, ପଣ୍ଡା ଆଜ୍ଞା ତିନ୍ ତିନ୍ଟାକେ ଗୁଟେ ଲୋକ୍ ଆବରିଛନ୍ ଇଟା। କାଣା କରୁଛନ୍ ଆଜ୍ଞା ତିନ୍ଟା ସାଙ୍ଗେ ଇଟା? ତିନ୍ଟା କହିବି ବୋଧେ ତମେ ପଳେଇ ଆସଲ, କହେ ନା। ଆବରିଛନ୍ କି କାଣା ଇଟା? ହଏ, ହଏ। ଆମକେ ଗୁଟେ ଖଣ୍ଡେ ଛାଡ଼ନ୍ ହେଲେ। ଗୁଟେ ଖଣ୍ଡେ ନାଇଁ ଭାଇ, ନାଇଁ ଦେଇପାରେ। କେନ୍ତି ଅଛ ତମେ? ସମାଲି ଆସବାର ମନ ଅଛେ ଆଜ୍ଞା ତାଙ୍କର? ନାଇଁ, ଚୁପ୍। ନାଇଁ, କଥାରୁ ଜଣା ପଡୁଛେ, ଦେଖୁଛନ୍ କେତେ? ନାଇଁ ହେଇପାରେ। ଚୁପ୍। ହଁ, ଦେଖ, ଦେଖ, ମୋବାଇଲ ଦେଖ। ହଁ। ଏବା ଟିକେ ପରା ଦେଖିଦିଅ, ହଁ, ଦେଖିଲେ, ହଁ, ଦେଖିଦେଲେ ନା? ହଁ, ମୋବାଇଲ ଦେଖ। ମୋବାଇଲ, ହଁ, ମୋବାଇଲ। ମୋବାଇଲ ଖାଇ ଦିଅ, ମାନେ। ନାଇଁ, ଆକ୍ଚୁଆଲି ପାରବେ କି ଆଜ୍ଞା? ତିନ୍ଟାକେ ପାରବେ କେଁ? ପାରବି। ଏଁ? ପାରବି। ଯା ହଉ, ପାରୁଛନ୍ ବୋଇଲେ ଠିକ୍ ଅଛେ। 6ରୁ 9। 9ରୁ 2। ଆଉ ମଝିରେ ଖାଇବାଟା ଅଛି ଏଟା। ତାପରେ 9 2 11। ଗୋଟେ ରାତିରୁ। 9 2 11 ନାଇଁ କେଁ? ଠିକ୍ ଅଛେ, ଚାଲୁଛନ୍। ଆଜିର୍ ପେଣ୍ଟିଂ ରୁମ୍ ପୁରା ଖାଲି ଖାଲି ହେଇଗଲା ନା? ଏ ମା, କାଁ ହେଲା? ତମେ ନାଇଁ ଯିବାର, ହେ ବାଟେ ସବୁ ଚରି ବେଟି ବୁଲୁଛନ୍। ବାହାଲ, ବାହାଲ ନାଇଁ, ହେ ଲୋକେ ଖାଲି ଭଟା ଭଟା ବୁଲୁଛନ୍। ଆଉ କେନ୍ତା ଗୌର, କେନ୍ତା ଅଛ? ଭଲ ଅଛେ ଦାଦା। ଆଉ ଆଜି ଖତରା ସୁନ୍ଦରୀ ଦିଶୁଛ। ହେବ ମା, ହେନ୍ତି ବିଲେ କର, ସୁନା ଗୋଟେ ପିନ୍ଧଲା ବେଲେ କରେ ଆର। ସୁନା, କାଏଁ ଛେ? ଏଟା କିଏ? ଏଟା ଆମର ଭାଟ ଦେଇଛନ୍ କି ଗୋ? ହଏ, ହଏ, ତମର ଭାଟ। ମା, ଏତେ ସୁନ୍ଦରୀଟା ଆମର ଭାଟ ବି ସୁନ୍ଦରୀ, ତାମର ସେ ସୁନା ବି ସୁନ୍ଦରୀ, ଆର୍ ଆମ ଭାଟର ସୁନା ବି ସୁନ୍ଦରୀ, ନାଇଁ କେଁ? ହଏ, ହଏ। ଆଉ ଦୁଲେ ଦା, ଜୟ କଲା ଦା। ଜୟ କଲା, ଜୟ କଲା କରଦା। କେନ୍ତା ଅଛ? ମା, ମୁଇଁ ହେତି ଜଗିଥିଲି। ଆଉ ଆଜି ପୁରା ଟିକେ ମନ ଦୁଃଖରେ ଅଛ କେନ୍ତା? ମନ ଦୁଃଖରେ ବୋଇଲେ ମନ ଦୁଃଖ ତ ଏନ୍ତି କିଛି ନାଇଁ। ଆଜି ମୁହଁ ଶୁଖେଇଛ ଯେ? ନାଇଁ, ନାଇଁ, ଏନ୍ତି ନା। ନାଇଁ ଗୋ, ବୋଇଲେ ହେନ୍ତା। ଝଗଡ଼ା ହେଇଛୁ ଆମେ। ଇଆଡ଼େ? ହଏ। ଦୁଇ ଲୋକ କାଏଁଥିର୍ ଲାଗି ଝଗଡ଼ା ହଉଛ? ବୋଇଲେ ଏନ୍ତି। ଆମର ଅଛି ନା ଗୋ ହେନ୍ତି କନେକ୍ସନ। କାଁ ଝଗଡ଼ା? କାରଣ ଟିକେ କହି ଦେଖ ହେଲେ। ଝଗଡ଼ା ବୋଇଲେ କେଁ ଝଗଡ଼ା ଜାନି? ଗୌର କାଁଟା ଖେଇଦେଲେ ତମର? ଗୌର କାଁଟା? ପଚାର, ପଚାର। କାଁଟା ଖେଇଦେଲେ? ଇଏ ଦେଖ, ପୁରା ଗୋଟେ ନାଟ୍ୟ ଜଗତରେ ଆଜି ଗୋଟେ ଗ୍ରେଟ୍ ନ୍ୟୁଜ୍। ଡୁଲେ ହିରୋର ଭାଙ୍ଗ ଖାଇଦେଲେ ଗୌର ସଖୀ। ବଢିଆ, ବଢିଆ, ଏନ୍ତା ଭାଙ୍ଗ ଜୁରା ଜୁରି ଚାଲିଥାଉ। ଆଉ ଇସ୍, ଲାବଣ୍ୟ ଦା ପୁରା ଆଜି ଟାଙ୍ଗରି ହେଇଗଲେ ନା? କେନ୍ତା ଦା, ଜୟ କଲା। ନମସ୍କାର। ଆଉ ଶୁଭ ସକାଳ। ଶୁଭ ସକାଳ। ଆଉ ଫେର୍ ଥରେ ଆଜି ଆମର ଭ୍ଲଗରେ ଆଉ ଗୋଟେ ଥର ସ୍ୱାଗତ ହେ। ହେବ, ମତେ ଭୋକ ଲାଗୁଛେ। ଟିକେ ମିକ୍ସଚର ଆରୁ ଖାଇଦିଅ, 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 ଖାଇଦିଅ। ଆଜି କେନ୍ତା ଦିଶୁଥିଲି ମୁଇଁ? ଆଜି ଯେ ଆପଣଙ୍କର ମହାରାଜକେ ପଚରାମା। ମହାରାଜଙ୍କର ଜୟ ହଉ। ମହାରାଜ। ଜୟ ହଉ, ଜୟ ହଉ ମହାରାଜ, ଜୟ ହଉ। କେନ୍ତା ଅଛନ୍ ଆଜ୍ଞା? ଜୟ କଲା ଆଜ୍ଞା। ଜୟ କଲା, ବହୁତ, ବହୁତ, ବହୁତ ବଢିଆ। ଆଉ ଆଜି ମହାରାଣୀ ପ୍ରଶ୍ନ କରୁଛନ୍ ଯେ ମୁଇଁ କେନ୍ତା ଦିଶୁଥିଲି, ଆପଣ କହନ୍, ମହାରାଣୀ କେନ୍ତା ଦିଶୁଥିଲେ? ରାଣୀ ତ ସବୁଦିନ ହେଲା ରାଜା ହୃଦୟ ମଧ୍ୟରେ, ହଁ। ଭଲ ହେଲେ କି କଲା ହେଲେ କି ଗୋରା ହେଲେ ବି ସବୁଦିନ ଲାଗି ହୃଦୟ ମଧ୍ୟରେ ରହିଛେ। ଯେନ୍ ଦିନ ହାତ ଧରିଛେ ରାଜା ରାଣୀକେ, ସେଦିନ ଠାନୁ ସବୁଦିନ ଲାଗି ତାର ଲାଗି ଜୀବନ ସାରା ଭଲ। ଯେ ମଝିରେ ଆର୍ ଗୁଟେକେ ଢୁକେଇ ଦଉଛନ୍ ଯେ ଆଜ୍ଞା। ହେଁ? ଆର୍ ଗୁଟେକେ ଢୁକେଇ ଦଉଛନ୍। ଏନ୍ତା ଭଲଟା ଥଉ ଥଉ ଆର୍ ଗୁଟେକେ ଜବରଦସ୍ତି ଆନିକରି ଢୁକେଇ ଦଉଛନ୍। ସେଟା ଜବରଦସ୍ତି ନି, ସେ ପରିସ୍ଥିତିର ବଶବର୍ତ୍ତୀ ହେଇକରି ମାନେ ସେଟା ଢୁକୁଛେ, ଜାନଲେ କି ନା, ସେ ପରିବାରକେ ବିଘ୍ରାଟ କରି ଦଉଛେ, ରାଜ ପରିବାରକେ ବର୍ବାଦ କରି ଦଉଛେ। ଯେ ଆଜି ମୋର୍ ବି ପ୍ରଶ୍ନ, ହଁ। ଆଉ ଦର୍ଶକ ମନର ବି ଇଟା ପ୍ରଶ୍ନ ରହେବା, ମଧୁର ସପନ ଅଳପ ଦିନ ନାଟକ, ଆଜ୍ଞା। ଆପଣଙ୍କର ପ୍ରଥମ ନାଟକ କି ଆଗରୁ ବି? ପ୍ରଥମ ନାଟକ। ପ୍ରଥମ ନାଟକ। କେନ୍ ରଖିଥିଲେ ଆଜ୍ଞା ଏନ୍ତା ଷ୍ଟୋରି ଗୋଟେ? କେନ୍ ଆପଣ ବୋଇଲେ ଭାବଲେ ଯେ ଏନ୍ତା ଷ୍ଟୋରି ଗୋଟେ କରବି ବୋଲି? ଗୋଟେ ଜିନିଷ, ଏଟା ଆକ୍ଚୁଆଲି ବହୁତ ବଢ଼ିଆ ପ୍ରଶ୍ନ ମୋର୍ ଜୀବନର ଲାଗି। ଆଜ୍ଞା। ମୁଇଁ ଅନେକ ନାଟ ନିର୍ଦ୍ଦେଶନା ଦେଇକରି ଅନେକ ନାଟ ମାନେ ଚାଲିଥିଲା, ଅନେକ ଗୁଡ଼ା ନାଟ ନିର୍ଦ୍ଦେଶନା ଦେଇଛେଁ ମୁଇଁ। ଆର୍ କିନ୍ତୁ ସେନ ମୁଇଁ ଦେଖିଲି ଯେ ସେନ ନିଜର ଭ୍ୟାଲୁ ବୋଲି ବି କିଛି ନି ନା। ମୋର୍ ନୁ ଜୁନିୟର ପିଲାମାନେ ଯେନ୍ କି ନିକେ ଗୁରୁ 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 ବୋଲି ମାନବେ, ଆଉ ନିର୍ଦ୍ଦେଶନା ବଲରେ ସେ ନାଟଟା ଯେତେବେଲେ ଆଗେଇ ଯିବା, ତାରପରେ ସେମାନେ ଆଉ ସେ ମାନ୍ୟକେ ଭୁଲି ଯିବେ ନା। ସେ ଜିନିଷ ମୋର୍ ମାଇଣ୍ଡକେ ରିଏକ୍ସନ୍ କଲା। ଆରେ ମୋର୍ ନୁ ଜୁନିୟର ପିଲାମାନେ, ମୁଇଁ ପରିଶ୍ରମ କରୁଛେଁ, ଶିଖଉଛେଁ, ସବୁ କରୁଛେଁ, ଦରକାର ପଡ଼ଲେ ସେନ ଗୀତ ବି ଲେଖୁଥିଲି, ଆଜ୍ଞା। ବନ୍ଦନା ଫନ୍ଦନା ତକ୍ ବି ଦଉଥିଲି, ଆଜ୍ଞା। କିନ୍ତୁ ଶେଷ ବେଲେ କିଛି ମୋର୍ ଫଲ ନି ନା। ତ ସେ ପୁରା ମୋର୍ ମାଇଣ୍ଡକେ ରିଏକ୍ସନ୍ କଲା। ଆଉ ଦୀର୍ଘ 2 ବର୍ଷ କାଳ ବସିକରି ଇ ଷ୍ଟୋରି ମୁଇଁ ବନେଇଥିଲି। ଆର୍ ଭଗବାନଙ୍କର କୃପାରୁ, ଆପଣମାନଙ୍କର ସମସ୍ତଙ୍କର କୃପାରୁ ଆଜି ସେ ମୋର୍ ସପନାଟା ସାର୍ଥକ ହେଇଛେ। ସେଥିର୍ଲାଗି ମୁଇଁ ଇ କଳା ଜଗତ ଉପରେ ସବୁବେଲେ ମୁଇଁ ଋଣୀ ଅଛେ। ଯେ ଆପଣଙ୍କର ନାଁ ମଧୁସୂଦନ ସା, ହଁ। ଆଉ ନାଟକର ଚରିତ୍ର ବି ମଧୁମଙ୍ଗଳ, ଆଉ ନାଟକର ଟାଇଟଲ ବି ଏଟା ଗୋଟେ ଜିନିଷ କହେବାକେ ଗଲେ, ଆକ୍ଚୁଆଲି ଏନ୍ତା କହେବେ ବେଲେ ମୋର୍ ଆମର ପ୍ରକୃତ ପରିବାର। ପ୍ରଶ୍ନ ଆଗେ ହେଇଯାଉ, ହଁ। ଯେ ଆପଣଙ୍କର ନାଁ କେ ଶୋ କରାବା ଲାଗି ଏଟା ଆପଣ କି ନାଟକ କି କେନ୍ତା? ସେ ବିଷୟରେ ଟିକେ କ୍ଲାରିଟି କରିଦେବେ। ସବୁ ଗୋଟେ ଏକ ଗୁଲି ମେଁ ଦୋ ଶିକାର ନାଇଁ ବୋଲସନ୍ କି? ଆଜ୍ଞା, ଆଜ୍ଞା। ସେ ଭଳିଆ ଗୋଟେ ଅଛେ, ଯେନ୍ଟା କି ଗୋଟେ କହାବତ, ସେଟା ପ୍ରକୃତରେ ମୋର୍ ନାଁ ସାଙ୍ଗେ ସାଙ୍ଗେ ମାନେ ଷ୍ଟୋରି ବି ମାନେ ସାଙ୍ଗେ ଯାଉ ବୋଲିକରି ମୁଇଁ ଇ ଉଦ୍ଦେଶ୍ୟରେ ମୁଇଁ ଏହା ଏଇଟା କରିଛେ ଜାନିକି। କିନ୍ତୁ ବହୁତ ସୁନ୍ଦର କାହାଣୀ ଆଜ୍ଞା, ବହୁତ ବଢିଆ ଲାଗୁଛେ କାହାଣୀ ପୁରା। ଆଉ କଳାକାର ମାନଙ୍କର ଜୀବନ୍ତ ଅଭିନୟ ଲାଗି କାହାଣୀର ପୁରା ଦମ୍ ପଳେଇ ଆସୁଛେ। ତାପରେ ଯେତ୍କି କଳାକାର ଅଛନ୍ ଏବେ ଆମର ଅନୁଷ୍ଠାନରେ, ହଁ। ପିପଲା ଅନୁଷ୍ଠାନରେ, ତାଙ୍କର ଲାଗି କେତେ ପରିଶ୍ରମ କାଣା କରିଥିଲେ ଆଜ୍ଞା? ନାଇଁ, ମୁଇଁ ତ ସମସ୍ତ ମୋର୍ କଳାକାରକେ ଶ୍ରେୟ ଦେବି, କାହିଁକି ନା ମୋର୍ କଳାକାର ମାନେ ସମସ୍ତେ, ମୁଇଁ ଯେତେବେଲେ ପଦେ କହିଦେଲି ଯେ ଭାଇ ଏନ୍ତି କି ଏନ୍ତି କର୍ମୁ, ଆମର୍ ପିପଲାରେ ଗୋଟେ ଖାତାଟେ ଓପନ୍ କର୍ମୁ ବୋଲି, ମୁଇଁ ଯାହାକେ ବି କହିଛେଁ, ଯେନ୍ କଳାକାରକେ, ସେ କେବେ ମତେ ମନା ନାଇଁ କଲାନ। ସବୁବେଲେ ଏକ ସ୍ୱରରେ ମତେ ସାଥ ଦେଇଛନ୍। ସେଥିର୍ଲାଗି ମୁଁ ସମସ୍ତ କଳାକାରକେ ଶ୍ରେୟ ଦେବି। ଆଉ ସମସ୍ତ କଳାକାର ମାନଙ୍କର ଉଦ୍ୟମ ଲାଗି, ଆପ୍ରାଣ ଉଦ୍ୟମ ଲାଗି ଆଜି ପିପଲା ମା ଭଣ୍ଡାର ଘରୁଣୀ ନାଟ୍ୟ ଅନୁଷ୍ଠାନ ଗଢ଼ି ଉଠିଛେ। ଆଉ ମୁଇଁ ଗୋଟେ ଲୋକର ମୋର୍ ଗର୍ବ ନିସେ, ସମସ୍ତ କଳାକାର ଉପରେ ମୁଁ ବହୁତ ଖୁସି। ଆଉ ସମସ୍ତ କଳାକାର ସବୁବେଲେ ମତେ ସାଥ ଦଉଛନ୍, ସେଥିର୍ଲାଗି ମୁଁ ବହୁତ ଧନ୍ୟବାଦ ଦେବି ସମସ୍ତ କଳାକାରକେ। ଶେଷରେ ଆଜି ଫୁରସୁଣ୍ଡ ଷ୍ଟେଜ କେନ୍ତା ଲାଗଲା ଆଜ୍ଞା? ଫୁରସୁଣ୍ଡ ଷ୍ଟେଜ ତ ମତେ ବହୁତ ଭଲ ଲାଗଲା। ଆର୍ ବିଶେଷ କରି କହେବି, ମତେ ଆଉ ବହୁତ ଖୁସି ଲାଗୁଛେ, ଯେହେତୁ ଆଜି ଇ ମା ଭଣ୍ଡାରଘଣୀ ନାଟ୍ୟ ଅନୁଷ୍ଠାନ ପିପଲା ନାଟକରେ ଚିନ୍ମୟ ଭାଇ ଯେତେବେଲେ କିବୋର୍ଡ ବଜେଇଛନ୍, ସେନ ଆଉ କମି କିଛି ନାଇଁ, ଜାନଲେ କି ନି, ମ୍ୟୁଜିକ୍। ଆଉ ଟୋଟାଲ ସବୁବେଲେ ସାଥ୍ ଦେସି କଳାକାରକେ ସାଉଣ୍ଡ ଆର୍ ମ୍ୟୁଜିକ୍। ମୁଇଁ ଅନୁଭବ କରିଛେଁ। ଆଜ୍ଞା। ମ୍ୟୁଜିକ୍ ଯେତେବେଲେ ମତେ ସାଥ୍ ଦିଛେ, ତ ସାଉଣ୍ଡ ତ ଷ୍ଟାର୍ଟିଂରୁ ଏଖା ଭଲ୍ ଅଛେ। ଆଉ ଯେତେବେଲେ ମ୍ୟୁଜିକ୍ ଆଜି ମତେ ସାଥ୍ ଦିଛେ, ମତେ ବହୁତ ଭଲ୍ ଲାଗୁଛେ, ବହୁତ ଖୁସି ଲାଗୁଛେ। ଅଭିନୟ କରବା ଲାଗି ମତେ ବହୁତ ଖୁସି ଲାଗୁଛେ। ଆଉ ମୁଇଁ ତ ସବୁବେଲେ ଚାହୁଁଛେଁ ଯେ ଚିନ୍ମୟ ଭାଇ ମୋର୍ ଜୀବନରେ ସବୁବେଲେ ଏନ୍ତି ଆସନ୍ ଆର୍ ଇ ପାର୍ଟି ଏନ୍ତେ ଚାଲୁଥୋ। ମୁଇଁ ସ୍ୱପ୍ନ ଦେଖୁଛେଁ, ଯେନ୍ ମଧୁର ସପନ ମୁଇଁ ଦେଖୁଛେଁ, ଜାନଲେ କି ନି? ଇଟା ମଧୁ ଆଜ୍ଞା ତ ସବୁବେଲେ ଚିନୁ ଭାଇକେ ଭଲ୍ ପାଏସନ୍, ହେଥିର୍ ଲାଗି ଚିନୁ ଭାଇର ପ୍ରଶଂସା କରବେ ଏକା। ତ ନାଇଁ ହେନ୍ତା ଆପଣଙ୍କର ଭଲ୍ ପାଇବା ଆଶୀର୍ବାଦ ମୋର୍ ଉପରେ ବି ଥାଉ ଆଜ୍ଞା। ଆଉ ନାଟକ ବି ମୁଇଁ ପର୍ସନାଲି ଆଜି ସାଙ୍ଗେ ମୁଇଁ ତିନ୍ ଥର ନାଟକ ଦେଖଲି ନା, ତ ଆଜିଟା ହୁଏତ ମାନେ 19-20, ଆଜି ମତେ ବି ବହୁତ ବଢିଆ ଲାଗଲା। ଆଜି ବଢିଆ ଲାଗଲା, ସାଉଣ୍ଡ ବି ବଢିଆ ଥିଲା, ଆଉ ଲାଷ୍ଟ ପ୍ରୋଗ୍ରାମ ବି ବଢିଆ ଲାଗଲା, ହେନେ ବି ଦର୍ଶକ ବଢିଆ ଥିଲେ ପୁରା ସମସ୍ତେ, କିନ୍ତୁ ସାଉଣ୍ଡ ଟିକେ ଜଷ୍ଟ ଆମକେ ଟିକେ ସାଥ ନାଇଁ ଦେଇଛେ। ଛଏଲାରେ ଯେନ୍ଟା। ତ କିନ୍ତୁ ଆଜିର ପ୍ରୋଗ୍ରାମ ପୁରା ଜବରଦସ୍ତ। ଆଜିର ପ୍ରୋଗ୍ରାମ ବହୁତ ବଢିଆ ଲାଗଲା। ଆଉ ସେଟା ସାଥ ଦେଲା କହିଲି ପରେ ମତେ ମ୍ୟୁଜିକ୍ ଆଉ ମୋର ସାଉଣ୍ଡ, ଏ ଦୁଇଟା ଲାଗି ନାଇଁ କେଁ ଆଜି ପ୍ରୋଗ୍ରାମ ମତେ ବହୁତ ଖୁସି ଲାଗୁଛେ, ଦର୍ଶକ ବି ଖୁସି ହେଇଛନ୍। ଆଉ ଧନ୍ୟବାଦ ଦେବି ଦର୍ଶକ ମାନକେ ବି, ଥଣ୍ଡାରେ ବି ବସିକିନା ସକାଳ ପାଖ ତକ ଯେନ୍ ମା ବହେନ ଦେଖିଛନ୍, ସେମାନଙ୍କୁ ଦର୍ଶକ ମାନ ବନ୍ଧୁ ମାନକେ ମୋର ବହୁତ ବହୁତ ଧନ୍ୟବାଦ। ଦର୍ଶକ ବନ୍ଧୁ ମାନକେ ଆଉ ଗୋଟେ ଜିନିଷ ଜଣାଇ ଦେବା ଲାଗି ଚାହିଁବି, ନାଟ ସରଲା ପରେ ମଧୁସୂଦନ ସା ଆଜ୍ଞା ନାଟ ମଞ୍ଚ ପାଖରେ ଆର୍ ଦେଖା ନାଇଁ ଯାନ୍ ବେଲେ ଏବେ ଆଜି ଭିଡିଓ କରବା ଲାଗି ଏତ୍କି ବେଲ ପତେ ରହି ଯାଇଛନ୍। ମୁଇଁ ଭିଡିଓ କରି କରି ଥେବେ ଦିଛେ ବୋଲି କରି, ବେଲେ ଏତ୍କି ବେଲ ଛୁଁବାର ଦିଶିତେ ନା। ନାଇଁ, ଆଗରୁ ଥିଲା, କିନ୍ତୁ ଇ ପାର୍ଟି ଆମର ଯେନ୍ ଚାଲଲା, ମଧୁର ସପନ ଅଳପ ଦିନ, ଏବେ ସବୁ କାମ ମ୍ୟାନେଜ କରବାକେ ପଡୁଛେ ମତେ। ଆଗରୁ ସତ୍ କଥା ଯାହା କହୁଛନ୍ ଚିନୁ ଭାଇ, ସେଟା ପ୍ରକୃତ କଥା। କାଏଁ ଯେ ପରିବାର ଜଞ୍ଜାଲ, ପରିବାର ଜଞ୍ଜାଲ ଭିତରେ ଗତି କରବାର ଲୋକ ଜାନୁଛନ୍। ମୋର୍ କଳା ଗୋଟେ ନିଶା ବୋଲିକରି ନିକେ, ସବୁବେଲେ କଳା ପ୍ରତି ସମସ୍ତଙ୍କର ସଙ୍ଗେ ମିଶବାଟା ଏଇଟା ମୋର ନିଶା। ସେଥିଲାଗି ସବୁବେଲେ ମୁଇଁ ଚେଷ୍ଟା କରସି କେନ୍ତା କରି ସମସ୍ତ କଳାକାର ସଙ୍ଗେ ମିଶିକରି ରହିବି, କଳାନେ ଜଡ଼ିତ ରହିବି। କିନ୍ତୁ ପରିବାରକେ ବି ଦେଖବାକେ ପଡୁଛେ ମତେ। ନିହାତି। ଆଉ ଗୋଟେ ଜିନିଷ ଯେ ଆଜ୍ଞା, ବେଲେ ଏବେ ପଣ୍ଡା ଆଜ୍ଞା ଆର୍ ଆପଣ, ରଞ୍ଜନ ପଣ୍ଡା ଆଜ୍ଞା ଆର୍ ଆପଣ କରି ବାଇକ୍ ଟ୍ରାଭେଲଟା ବହୁତ କରୁଛନ୍। ହଁ, ଆଉ ତାର କାରଣ ହଉଛେ, ଦରକାର ପଡଲା ଆମେ 5 ବଜା ତକ୍ ପରିବାରର ଅନେକ ପ୍ରକାର କାମକେ ମ୍ୟାନେଜ କରସୁଁ। ଆଜ୍ଞା। ଆଉ 5:30ରେ ବି ବାହାରି ଯାଏସୁଁ। ଆମେ ପରିବାରକେ ବି ମ୍ୟାନେଜ କରୁଛୁଁ, ଏବାର ନାଟ୍ୟ ଜଗତକେ ବି ଦେଖୁଛୁଁ, ମାନେ ଦୁଇ ଆଡ଼େ ମ୍ୟାନେଜ ହଉ, ଆମେ ସେ ଧ୍ୟାନରେ ସବୁ ରହେସୁଁ। ଯାହା ବି ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଆଉ ଆପଣଙ୍କର ସାଙ୍ଗେ କଥା ହଉଥିଲେ ତ ସେ ପୋଥି ନାଇଁ ସରେ, ତ ନିହାତି ବହୁତ ଖୁସି ଲାଗଲା ଆଜ୍ଞା। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା। ହଉ, ଧନ୍ୟବାଦ ଚିନୁ ଭାଇ। ତାପରେ ଇଆଡ଼େ ଅଛନ୍ ଆମର କମେଡିଆନ। ଇଟା କେନ୍ତା ଚଷମା ଗୋଟେ ପିନ୍ଧିଛ ଦା ଇଟା? ଏଟା ଦାଦା, ଧଳା ଚଷମା ପିନ୍ଧିଛି, କମେଡିଆନ ରୋଲ କରି ପିନ୍ଧିଛି, ନାଇଁ ପିନ୍ଧେ। ଆଉ କେନ୍ତା ଅଛନ୍? ଆଉ ଭଲ୍ ନା। ଯେ ଆଜି ଗେଟଅପ୍ ଫେଟଅପ୍ ଖୋଲି ଦେଲ ନା, ସବୁଦିନ ଆଗେ ଆଗେ ଖୋଲି ଦେଉଛ, ଗେଟଅପ୍ ସାଙ୍ଗେ ଟିକେ। ଲାଷ୍ଟ ବେଲେ ମାର୍ ଦେଲା ବେଲେ ତ ମୋର୍ ଛିଡ଼ା ପଡ଼ା ସବୁ ନଙ୍ଗଲା କରିକି ମକେ ଖେଇ ଦଉଛନ୍ ଆର୍ କେନ୍ଟା। ଯେ ଲାଷ୍ଟ ନେ ସେ ଚୁଟି ଗୋଟେ ବାନ୍ଧା ହେଇସି ଯେ ହେଟା କେନ୍ତା ଆଜି ଚୁଟି ବାନ୍ଧିଥିଲ? ମୁଇଁ ତ ବାନ୍ଧିଥିଲି ନା, ବାନ୍ଧିଥିଲି, ଆଜି ବି ଚୁଟି ବାନ୍ଧିଥିଲି। ତ ହେ ଗେଟଅପ୍ ରେ ମୁଇଁ ଟିକେ ଆଣବି ବୋଲୁଥିଲି, ସେ ଫଟୋ ଫୁଟା ଗୋଟେ ଉଠାବି ବୋଲୁଥିଲି, ହେଟା ବି ନାଇଁ ହେଇପାରଲା। ହଁ, ହଁ, ଫଟୋ ଅଛେ ଆମର ବଣ୍ଟ ଦା ପାଖେ, ଫଟୋ ଅଛେ, ମସ୍ତ ଫଟୋ ଗୋଟେ। ଠିକ୍ ଅଛେ, ଠିକ୍ ଅଛେ। ଆଉ କାଣା କମେଡି ଗୀତ ଗୋଟେ ହେଲେ ହଉ ଦାଦା, ଦର୍ଶକ ମନର ଲାଗି। ହଉ। ଆଜି ଗୋଟେ ବଢିଆ ଗୀତ ଗୋଟେ ଗାଇଲେ ଆଜି। ହେଟା ମୁଇଁ ନିଜେ ବନେଇଛେଁ ଦାଦା କାଲି। ହଁ। ଆରେ ଗୀତକେ ମୁଇଁ ଗାଇଥିଲି, ତ ଗାଉଛେଁ। ଏ ମଗଧ ରାଜ୍ୟରେ ମୋହରି ଘର, ମଗଧ ରାଜ୍ୟରେ ମୋହରି ଘର, ଛତା ବାଡ଼ି ଧରି ଆସେ ମୁଇଁ ତର ତର, ଆଡଭାନ୍ସ ତଲେ ମୋର ଘର। ଇ ମଗଧ ରାଜ୍ୟରେ ମୁଇଁ ଚାକର, ଆଡଭାନ୍ସ ତଲେ ମୋର ଘର। ବାହ, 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 ବାହ। ଏ ଡଙ୍ଗର ଚଢ଼ିଲି, ପର୍ବତ ଚଢ଼ିଲି, ମାରିଲି କରଲା ରାଞ୍ଜ। ଗିଜିନ୍। ମୁଇଁ ବୁଢ଼ାଇ ଗାଁର ଖୁଲି ଚାଲି ଆସଲେ, ଆଖି ମାରୁଛ 16 ବରଷିଆ ବାଞ୍ଜ। ଗିଜିନ୍, ଗିଜିନ୍। ମୋ ନା ଘଣ୍ଟେଶ୍ୱର, ଚାଲି ଆଇସି ତର ତର, ମୋ ନା ଘଣ୍ଟେଶ୍ୱର, ଚାଲି ଆଇସି ତର ତର। ଇ ମଗଧ ରାଜ୍ୟର ମୁଇଁ ଚାକର, ଆଡଭାନ୍ସ ତଲେ ମୋର ଘର। ଏଟା ଘଣ୍ଟେଶ୍ୱର ନାଁ ଗୋଟେ ତ ଜବରଦସ୍ତ ନାଁ ଗୋଟେ। ଏଟା ମଧୁ ଆଜ୍ଞା କେ ଆପଣ ସୁପାରିଶ କରିଥିଲେ କି କାଣା, ମୋର୍ ନାଁ ଘଣ୍ଟେଶ୍ୱର ଦେବ ବୋଲି କରି? ମୁଇଁ ନିଜେ ସୁପାରିଶ କରିଥିଲି, ଆଉ ମୁଇଁ ଘଣ୍ଟେଶ୍ୱର କମେଡିଆନ ହେବି ବୋଲି କହିଥିଲି। ଯାହା ବି ହଉ, ଆଉ ବହୁତ ବଢିଆ ଦା, ଆଉ ହେନ୍ତା ଚାଲିଥାଉ, କଳାର ଉନ୍ନତି ହଉ। ହଉ। ଏଟା ଏକା ଆମର ଚ୍ୟାନେଲ ତରଫରୁ, ଆମର ଦର୍ଶକ ମାନଙ୍କର ତରଫରୁ ବି ଶୁଭେଚ୍ଛା। ଦର୍ଶକ ମାନକେ ମୁଇଁ ଜୁହାର କରି କରି କହୁଛେଁ, ଆମର ଚିନୁ ଦାଦା ଚ୍ୟାନେଲ କେ ସବସ୍କ୍ରାଇବ କରବେ ଏବଂ ଲାଇକ୍ କରବେ, ଏତ୍କି ମୋର ଅନୁରୋଧ। ବହୁତ ବହୁତ ଧନ୍ୟବାଦ କୁବେର ଦା। ଆଉ ଆମେ ଆସୁଛୁଁ ବର୍ତ୍ତମାନ ଲକ୍ଷ୍ମୀ ପୂଜା ଉପଲକ୍ଷେ 10 ତାରିଖରେ। ଆସନ୍ତା 12 ତାରିଖ ଆମର ଜାମପାଣି, ଝାରବନ୍ଧ ଜାମପାନି ଯେନ୍ଟା କହେସନ୍। ତ ଆପଣମାନକେ ଦର୍ଶକ ବନ୍ଧୁମାନକେ ସମସ୍ତଙ୍କୁ ଅନୁରୋଧ, ଆମର ଯେନ୍ ଦର୍ଶକ ବନ୍ଧୁମାନେ ଅଛନ୍, ଆମର କଳା ପ୍ରିୟ, କଳା ପ୍ରେମୀମାନେ ଅଛନ୍, ଆସନ୍, ଆସନ୍ତା 12 ତାରିଖ, 12/12/2024, ମା ମହାଲକ୍ଷ୍ମୀଙ୍କର ପୂଜା ଉପଲକ୍ଷେ ଆସନ୍, ସେନେ ଜାମପାଣିରେ ଭେଟମା, ଦେଖମା, ଆଉ ଏନ୍ତା ମଜା ମଜଲିସ୍ କର୍ମା। ସମସ୍ତଙ୍କେ ଜାମପାଣି ବୋଲେ ଆମର ସିନାପାଲି ଜାମପାଣି କେ ଆଜ୍ଞା? ହଁ, ସିନାପାଲି ଜାମପାଣି। ତାପରେ 10 ତାରିଖରୁ ପ୍ରୋଗ୍ରାମ ଏବେ ଷ୍ଟାର୍ଟ ଅଛି। ଆମର କେବଡ଼ି। 10 ତାରିଖ କେବଡ଼ି। କେବଡ଼ି ଅଛେ, ଧର୍ମଗଡ଼ କେବଡ଼ି। 11? 11 ତାରିଖ ଅଛେ କେରମୁଣ୍ଡା। କେରମୁଣ୍ଡା। 12? 12 ତାରିଖ ଅଛେ ଜାମପାଣି। 13? 13 ତାରିଖ ବଜାଡ଼ି। 14 ତାରିଖ ମୋର୍ ନିଜର ଗାଁ, ମୋର୍ ଜନ୍ମ ମାଟି ମହୁଲପଡ଼ା ଅଛେ। ଯାହା ବି ଆଜ୍ଞା, ବହୁତ ବହୁତ ଖୁସିର କଥା, ଆପଣଙ୍କର ଜନ୍ମ ମାଟିରେ ଆପଣଙ୍କର କଳା ପରିବେଷଣ କରବେ। ଆପଣ ନିହାତି ଗୋଟେ ନୂଆପଡ଼ାର ଗର୍ବ ଗୌରବ କଳାକାର ଜଣେ। ନାଇଁ, ମୋର୍ ଗାଁର ଲୋକମାନେ ବି ସମସ୍ତେ, ସେ ଭଲ୍ ହଉ କି ଖରାପ ହଉ, ସମସ୍ତଙ୍କର ଗୋଟେ ଖୁସି ଅଛେ ଯେ ଯାହା ବି ହଉ, ଆମର ନୂଆପଡ଼ାର ପିଲା ଗୋଟେ ଯାଇକିନା କଳାହାଣ୍ଡିରେ ରୁଲ୍ କରୁଛେ, ନାମ କମଉଛେ, ଏଟା ସମସ୍ତେ କହେସନ୍। ଆଉ ଗାଁର ସମସ୍ତଙ୍କର ବି ସେ ମୋର୍ ନାଟ ଭଲ୍ ହେବା ଖରାପ ହେବା ସେଟା ତ ନାଇଁ କହିପାରେ, କିନ୍ତୁ ସମସ୍ତଙ୍କର ଗୋଟେ ଆଶା ଅଛେ, ଆମର ଗାଁର ପିଲା ଗୋଟେ ଖାତା ଲେଖିଛେ, ଶିଖେଇଛେ, ଆମର ଗାଁର ପିଲାର ଖାତା ଦେଖମୁ, ମାନେ ଷ୍ଟୋରି ଦେଖମୁ, ନାଟ ଦେଖମୁ, ସମସ୍ତଙ୍କର ମନରେ ଆଶା ଆକାଂକ୍ଷା ଅଛେ। ଗାଁରେ ପ୍ରୋଗ୍ରାମ କରବେ, କେତେ ଏକ୍ସାଇଟେଡ ଅଛନ୍ ଆଜ୍ଞା? ମତେ ତ ଯେତ୍କି ଖୁସି ଲାଗୁଛେ, ସେତ୍କି ଡର ବି ଲାଗୁଛେ ଯେ କାଲେ ମୋର୍ ଗାଁର ଲୋକ ମୋର୍ ନାଟକେ ଭାଙ୍ଗି ଦେବେ କି, ସେଟା ବି ମତେ ଭୟ ବି ଲାଗୁଛେ। ଆଗରୁ କିନ୍ତୁ ଯେନ୍ ମହୁଲପଡ଼ାର ଦର୍ଶକ ମାନେ ଯିଏ ବି ଦେଖୁଥିବେ, ହଁ, ସେମାନକେ ଟିକେ ଇନଭାଇଟ କରିଦେଇଛନ୍, ଯାହା ବି ହଉ ପାଖେ ଆଖେ ଥିଲା ଦର୍ଶକ ମାନେ ଆସବେ ମହୁଲପଡ଼ା। ସେମାନେ ଦେଖି ସାରିଛନ୍। ହଁ। ଅନେକ ଦିନ ମୋର୍ ନାଟକେ ଦେଖି ସାରିଛନ୍, ମହୁଲପଡ଼ା ଆଖେ ପାଖେ ହେଇଛେ, ଆଉ ସେମାନେ ଦେଖିକିନା, ୟୁଟ୍ୟୁବ ଦେଖିକିନା ଏକା ମତେ ପସନ୍ଦ କରିଛନ୍। ମୁଇଁ କହିଛେ ବି ଯେ ଭାଇ, ମୁଇଁ ଗୋଟେ ନୂଆ ପାର୍ଟି କରିଛେ, ପସନ୍ଦ ଲାଗ୍ବା ନାଇଁ ଲାଗ୍ବା। ସମସ୍ତେ କହିଲେ, ନାଇଁ, ଆମର ପସନ୍ଦ ଅଛେ, ତୋକେ ଡାକୁଛୁ ଆମେ। ସେମାନେ ଏଇ ଭାଷାରେ ମତେ କହିଛନ୍ ଆଉ ଆଡଭାନ୍ସ ଦେଇଛନ୍। ଆଉ ମା ମହାଲକ୍ଷ୍ମୀଙ୍କର ଆଶୀର୍ବାଦ ହେବା, ନିଶ୍ଚୟ ଭଗବାନଙ୍କର ଆଶୀର୍ବାଦ ହେବା, ଆମେ ନିଶ୍ଚୟ ସେନେ ଭଲ୍ କର୍ମୁ ବୋଲିକରି ଆମର ଆଶା ଆକାଂକ୍ଷା ଅଛି। ଠିକ୍ ଅଛେ ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଆଉ ଇଆଡ଼େ କୁନି କୁନି ଦର୍ଶକ ମାନେ ନାଟ ସରଲା ପରେ ବି ଇନେ ଅଛନ୍ ତା। କେନ୍ତା ବାବୁ, ନାଟ କେନ୍ତା ଲାଗଲା? ବଢ଼ିଆ ଲାଗଲା ତ? ଆଉ ଘରକେ ନାଇଁ ଯାଅ ନା କେଁ? କାଁଟା ସେ ଦେଖୁଛ ଏଇନେ? ରାଣୀକେ ଦେଖୁଛନ୍ ଏଇଟା। ରାଣୀ ସଜାସୁଜି ସରଲା ପରେ କେନ୍ତା ଦିଶୁଛନ୍ ବୋଲିକିନା। ଏନେ ଚାଲିଛେ ପେଣ୍ଟିଂ ଖୋଲା ଖୋଲି। ଆଉ ସନ୍ତୋଷ ଭାଇ, ଜୟ କଳା। ଜୟ କଳା। ଆଉ ଦ୍ୱିତୀୟ ଥର ଲାଗି ଆଜି ପିପଲା ନାଟକରେ। ଯା ହଉ, ଦ୍ୱିତୀୟ ଥର ଲାଗି ଆସବାକେ ମାନେ ସୁଯୋଗ ଗୋଟେ ମିଲିଛେ, ଆସନୁ, ଭଲ ଲାଗଲା। ଆଉ ପ୍ରଥମ ଥର ଲାଗି ତୋଫାନ ମାମୁ ବି ଆସଲେ ଆଜି। ହଏ। କେନ୍ତା ମାମୁ, ନାଟ କେନ୍ତା ଲାଗଲା? ଭଲ ଲାଗଲା। କେନ୍ତା ଲାଗବା, ନାଟ ତ ଭଲ ଲାଗବା ନା। ନିହାତି, ନିହାତି। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡିଓ ଏନ୍ତା କିଛି ଥିଲା, ଆଉ ବହୁତ ବଢ଼ିଆ ଲାଗଲା। ଆଜି ଫୁରସୁନରେ ପିପଲା ନାଟକ ମଧୁର ସପନ ଅଳପ ଦିନ। ତ ନାଟକ ବି ବହୁତ ବଢ଼ିଆ ଲାଗଲା। ଆଉ ଆଜି ଆମକେ ବି ମାନେ 100% ନାଇଁ ହେଲେ ବି ଆମକେ ଆଜି 90%, ମ୍ୟୁଜିସିଆନ ମନକେ ଆମର୍ ସନ୍ତୋଷ ଭାଇ, ମୁଇଁ, ତାପରେ ମୋହନ ଦା ନାଲରେ ଯେହେତୁ ଅଛନ୍, ଗୋଟେ ଦିଗ୍ଗଜ କଳାକାର, ଲେଜେଣ୍ଡ କଳାକାର, ତାର୍ ସାଙ୍ଗେ ବଜାଇବାର ବି ଆମକେ ସୁଯୋଗ ମିଳୁଛେ, ସେଥିର୍ଲାଗି। ଆଉ ପିପଲା ନାଟକରେ କେନ୍ତା ଗୋଟେ ସଂଯୋଗ ହେଇଛେ, ଯାହା ବି ହଉ, ଲଗାତାର ଆମକେ ଦୁଇଟା ପ୍ରୋଗ୍ରାମ ଡାକଲେ ନା, ଆମେ ଆସୁଛୁ, ପ୍ରୋଗ୍ରାମ କରୁଛୁ, ସେଟା ଆମର ଲାଗି ଭାଗ୍ୟ ଏ। ଏତେ ବଡ଼ ବଡ଼ କଳାକାର, ଏତେ ସୁନ୍ଦର କଳାକାର ମନର ସାଙ୍ଗେ, ଏତେ ସୁନ୍ଦରୀ ସୁନ୍ଦରୀ କଳାକାର ମନର ସାଙ୍ଗେ। କେନ୍ତା ହେଲା? ହନୁମାନ? କିଏ? ନାଇଁ ମା, ଏଟା ହନୁମାନ। ତମେ ମାନେ ହନୁମାନ ବୁଆ ବୋଲି ସେ। ଆଇ କେ, ଆଇ ତ। ଆଇ। ଏ ଦେ, ଇଟା ଏନ୍ତା କେଁ? ଇଟା ନାଇଁ ଦେଖା ହୋ, ଆମକେ ନାଇଁ ଦେଖା ହୋ ବୋଲି ଦଉଛନ୍ ଯେ ଇଟା। ଆର୍ ଟିକେ ଢାବି ହୋ, ବୁରା ବୁରି ଗୋଟେ ଢାବି ହୋ ନି। ଏ ମା, ଭଲ୍ ନାଇଁ ସେ ନେ କେଁ? ଏ ବା, ଆମେ ନାଇଁ ଜାନେ। ମା କେ ଆର୍ କିଏ ନାଇଁ ଜାନେ? ମା ସବୁ ଲୋକ୍ ଜାନସନ୍ ନା, ଏ ମା ବୋଲବାଟା। ହେଟା ଜନମ ହଉ ହଉ ହେଟା ଆଗେ କହେସନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡିଓ ଏତ୍କିରେ ରଖମା। ଫେର୍ ଥରେ ଦେଖା ହେମା ଆଉ ଗୋଟେ ନୂଆ ଭିଡିଓ, ଆଉ ଗୋଟେ ମଜାଦାର ଭିଡିଓ, ଆଉ ଗୋଟେ ସୁନ୍ଦର ଭିଡିଓରେ। ସେତ୍କି ବେଲେ ଯାଏ ଆପଣଙ୍କର ଚିନୁ ଭାଇକେ ବିଦାୟ ଦିଅନ୍। ରହିଲି ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର।